ନମସ୍କାର। ଆସୁନ୍, ଆଜି ଫେର୍ ଗୁଟେ ଜାନମା ନୂଆ ଗୁଟେ ଉଦ୍ଭିଦ, ଗୁଟେ ଆୟୁର୍ବେଦିକ ଔଷଧ, ଯେନ୍ଟାକି ସବୁ ଜାଗାରେ ଏଭେଲେବଲ୍ ରହୁଛେ। ଆଉ ଦେଖୁନ୍, ଇ ଗଛ୍‌କେ ଆପଣ ସଭେ ଜାନିପାରୁଥିବେ, ସମସ୍ତଙ୍କ ଘର୍ ସାମ୍ନାରେ ଇ ଗଛଟା ପ୍ରାୟ ଦେଖବାର୍‌କେ ମିଲସି। ଇତାକେ ଦୁଧି ଗଛ୍ ବୋଲି ବି ସମସ୍ତେ ଜାନସନ୍, କିନ୍ତୁ ଇତାକେ ଆମର ଆୟୁର୍ବେଦିକ ଭାଷାରେ ଇତାକେ କୁହାହଉଛେ ଚିତାକୁଟି, ଯେନ୍ଟାକି ହିନ୍ଦୀରେ ବି ତାକେ ଲାଲ ଦୁଧି କହୁଛନ୍, କିନ୍ତୁ ସଂସ୍କୃତରେ ଇତାକେ କହୁଛନ୍, ସଂସ୍କୃତରେ ପୁଷ୍ପି ତୋହା। ଆଉ ଇତାର ବଟାନିକାଲ ନାମ ହଉଛେ ଇଉଫୋର୍ବିଆ ହିରେଟା। ତ ଇ ଗଛ୍, ଇତାକେ ଦୁଧି ବଏଲେ ସମସ୍ତେ ଜାନସନ୍, ଲାଲ ଦୁଧି। ଆଉ ଇଏ ସବୁ ଜାଗାରେ ପ୍ରାୟ ଦେଖବାର୍‌କେ ମିଲିଯାଏସି। ତ ଜାନୁନ୍, ଇ ଗଛର୍ ପରିଚୟ କେନ୍ତା, ଇ ଗଛ୍‌କେ ଆମେ କେନ୍ତା କରି ଚିହ୍ନମା। ଦେଖୁନ୍, ଇଏ ଗୁଟିଏ ଛୋଟ୍ ଜାତୀୟ, ମାନେ କ୍ଷୁପ ଜାତୀୟ ଗୁଟେ ଉଦ୍ଭିଦ ଏ, ଯେନ୍ଟାକି ସମସ୍ତ ବାଡ଼ି, ବଗିଚା, ପଡ଼ିଆ, ଖେତେ, ଆରି ସବୁ ଜାଗାରେ ଏଟାକେ ଆମେ ଦେଖିବାକେ ମିଲସି। ଏହାର ପତ୍ର ଗୁଡ଼ାକ ଅତି ଛୋଟ୍ ଛୋଟ୍ ଆରୁ ଲୋମଶ ଯୁକ୍ତ। ତାର୍ କାଣ୍ଡକେ ଦେଖମା ବେଲେ ବି ଲୋମଶ ମିଲବା, ତାର୍ ପତ୍ରକେ ଦେଖଲେ ବି ଲୋମଶ ଯୁକ୍ତ। ଆଉ ଇଟାକେ ତାର୍ ଫଲ୍ ଗୁଡ଼ାକ ହଉଛେ, ଫୁଲ୍ ଗୁଡ଼ାକ ସବୁଜ ମିଶା ମାନେ ଧଳା ଧଳା ରଙ୍ଗର। ଏହାର ଗଛ ଗୁଡ଼ିକ ଛିଣ୍ଡେଇଲେ ଧଳା କ୍ଷୀର ବାହାରିଥାଏ। ଆଉ ସେଟା ହଉ ମେନ୍ ମେଡ଼ିସିନ୍ ଏ। ତ ଜାନୁନ୍ କେତେଟା ଜିନିଷ୍ ଗୁଡ଼ାକ ଯେନ୍ଟାକି ଆମେ ଇତାକେ ଉପଯୋଗ କରିପାରମା, ଆମର୍ କାମେ ଲଗେଇ ପାରମା, ଔଷଧୀୟ ଗୁଣ ଏତା ବିଷୟରେ ଆମେ ଜାନୁ। ତ ପହେଲା କାମ ଏ ତାର୍ ଆଜ୍ଞା ଶ୍ୱାସ ରୋଗ। ଯଦି ଶ୍ୱାସ ରୋଗ ଯଦି ଆରମ୍ଭ ହଉଛେ ବୋଲେ ଆପଣ କାଁ କରିବେ, ଇ ଗଛର୍ ଚେର୍‌ରୁ ପତର୍ ତକ୍ ସବୁ ପୁଡ଼େଇ ଦେବାର୍ ଅଛେ। ଆର୍ ଯେନ୍ କ୍ଷାର ବାହାରବା, ସେ କ୍ଷାରକେ ରଖିକରି କ୍ଷାର ଚାମଚେ ଆରୁ ମହୁ ଚାମଚେ ମିଶେଇକି ଦିନକେ ଦୁଇଥର ଯଦି ଖାଉଛୁଁ ବେଲେ ଆମର୍ ଶ୍ୱାସ ରୋଗ ଯଦି ଆରମ୍ଭ ହଉଛେ ବେଲେ ବହୁତ ଜଲ୍ଦି ଠିକ୍ ହେଇଯାଏସି। 2 ନମ୍ବର ହେଲା ଆଜ୍ଞା କୁର୍ମି। ଛୁଆଙ୍କର ଯଦି କୁର୍ମିର ପ୍ରୋବ୍ଲେମ୍ ରହୁଛେ, କିର୍ମି ରହୁଛେ ବେଲେ କାଁ କରବେ, ଇ ତାର୍ ପତର୍ ରସ୍ ଚାମଚେ ନେବେ, ଅଧା ଚାମଚ ମହୁ ମିଶାବେ, ଦିନକୁ ଦୁଇଥର ଲେଖାନ୍ ଖୁଆବେ ବେଲେ ସପ୍ତାହେ ଭିତରେ ସବୁ ପେଟର୍ କିର୍ମି ମରିଯାଏସି। 3 ନମ୍ବର, ନାଳ ରକ୍ତ ଝାଡ଼ା, ରକତ ଝାଡ଼ା ଯଦି ଛୁଆ ବସୁଛେ, ପାଞ୍ଚଟାରୁ ସାତଟା ତାର୍ ପତର୍ ସାଙ୍ଗେ 1 ଗ୍ରାମ ଜାଇଫଲ୍‌କେ ଘୁରି କରି ଯଦି ମିଶାବେ, ଦିନକୁ ଦୁଇଥର ଲେଖାନ୍ ଖିଆବେ ବେଲେ ଛୁଆର୍ ନାଳ ରକ୍ତ ଝାଡ଼ା ବି ବନ୍ଦ ହେଇଯାଏସି। ଆଉ ଗୁଟେ ମେନ୍ ପ୍ରୋବ୍ଲେମ୍ ବ୍ରଣ ଆଉ ଭାତୁଡ଼ି, ମୁହେଁ ଭାତୁଡ଼ି ବାହାରିସି, ତାର୍ ସଲ୍ୟୁସନ୍ ବହୁତ ଲୋକ୍ ନାଇଁ ପାଅନ୍ ଭାତୁଡ଼ିର। ତ ଇଟା ଦେଖୁନ୍, ବ୍ରଣ ଆଉ ଭାତୁଡ଼ି ଲାଗି ଇଟା କେନ୍ତା କାମ୍ ଦଉଛେ। ବ୍ରଣ ଆଉ ଭାତୁଡ଼ି ଉପରେ ଚିତାକୁଟି, ଇ ଗଛର୍ କ୍ଷୀର, ସେ ଯେନ୍ ଭାଙ୍ଗିଦେଲେ କ୍ଷୀର୍ ବାହାରବା, ସେ କ୍ଷୀରକେ ଲଗେଇଦେଲେ ବ୍ରଣ ଶୁଖି ଯାଏସି। ଆଉ ଭାତୁଡ଼ି ଯେନ୍ ଧୁପ୍ ଧୁପ୍ ହେଇକି ଧଳା ଧଳା ହେଇକରି ଆମର୍ ମୁହେଁ ଆଖି ତଲେ ତଲେ ଯେନ୍ ବାହାରସି, ଇଟାକେ ପ୍ରାରମ୍ଭିକ ଅବସ୍ଥାରେ, ଯଦି ପହେଲା ଅବସ୍ଥାରେ ଯଦି ଲଗେଇଦେମା ତାର୍ ଉପରେ ବେଲେ ଇଏ ବି ଛିଡ଼ି କରି ଖସି ପଡ଼୍ସି। ମା ମାନଙ୍କରୁ କ୍ଷୀର ବୃଦ୍ଧି ହେବାର୍ ଲାଗି ଇଟାକେ ସମ ପରିମାଣ, ସମାନ ହିସାବେ ଚିତାକୁଟି ପତର୍ ଆଉ କଣ୍ଟା ଲେଟିଆ ଶାଗ୍ ଦୁଇଟାକେ ଭାଜି ଦେବେ ଆଉ ମା'କୁ ଖାଇବାକୁ ଦେବେ ବେଲେ କ୍ଷୀର ବୃଦ୍ଧି ବି ହେସି। ରକ୍ତ ପ୍ରଦର, ମାସିକ ଧର୍ମରେ ଅଧିକ ରକ୍ତସ୍ରାବ ହଉଛେ, ଓଭର ବ୍ଲିଡ଼ିଂ ହଉଛେ ବେଲେ କାଁ କରବେ, ଇଟାକେ ଚିତାକୁଟି ଗଛର୍ ରସ୍ 25 ଗ୍ରାମ ନେବେ, ଚିନି ସାଙ୍ଗେ ମିଶେଇକରି ଖାଲି ପେଟେ ସେବନ କଲେ ସପ୍ତାହେ ଭିତରେ ରିଜଲ୍ଟ ଏ। ତାପରେ ଯାବତୀୟ ଚକ୍ଷୁ ରୋଗରେ ବି ବଢ଼ିଆ କାମ ଦଉଛେ, ଆଖି ରୋଗରେ। ତାର ଗଛକୁ ଉପାଡ଼ି ନେବେ ଆଉ ତାକୁ ଭଲ ଭାବରେ ଧୋଇଦେବ। ଏହାର ବିଭିନ୍ନ ଅଙ୍ଗକୁ ଭାଙ୍ଗିଲେ କ୍ଷୀର ବାହାରେ। ଯେଉଁ ଧଳା କ୍ଷୀର ବାହାରବା, ତାକୁ ଆଖିରେ ଯେନ୍ତା କଜଲ ଲଗାସନ୍, ହେନ୍ତା ଲଗେଇଦେଲେ ନାନାଦି ପ୍ରକାର ଆଖି ରୋଗ ମାନେ ଠିକ୍ ହେଇଯାଏସି। ଯେନ୍ତାକି ଦିନକ ଦୁଇଥର ଲଗାବେ, ଯେନ୍ତାକି ଆଖିର ଆଳୁଅ, ଆଖିରେ ପାଏନ୍ ବାହାରବାରଟା, ଆଖିରୁ ଲେଞ୍ଜରା ଚିପରା ବାହାରବାରଟା, ଏନ୍ତା ନାନାଦି ପ୍ରକାର ଚକ୍ଷୁ ରୋଗକେ ଇଏ ଠିକ୍ କରବାର୍ କେପାସିଟି ତାର୍ ରହୁଛେ। ଆଉ ଗୁଟେ ଲାଷ୍ଟଟା ହେଲା ଗର୍ଭଧାରଣ କ୍ଷମତା। ଯଦି ଗୁଟେ ଲେଡ଼ିସ୍‌ର ଗର୍ଭଧାରଣ କ୍ଷମତା ଅଛେ, ତଥାପି ସେ ମାନେ ଗର୍ଭଧାରଣ କର୍ବାରେ ସମର୍ଥ ନାଇଁ ପାରୁଛେ ବେଲେ କାଁ କରାଯିବା? ଚିତାକୁଟି ଗଛର ପତରର ରସ୍‌କୁ 3 ଚାମଚ ଲେଖାଁ ଯେନ୍ ଦିନ ଋତୁସ୍ରାବ ସରବା, ସେଦିନଠାରୁ 10 ଦିନ ପର୍ଯ୍ୟନ୍ତ ଯଦି ଲଗାତାର ଖାଏବା ବେଲେ ବି ଗର୍ଭଧାରଣ କ୍ଷମତା ତାର୍ ଚାନ୍ସେସ୍ ବଢ଼ି ଯାଏସି। ତ ଆହୁରି ବି ତାର୍ ଗୁଣମାନେ ଅଛେ। ତ ଇ ପ୍ରକାର ଆଉ ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ମୁଇଁ ବନାବାର୍‌କେ